Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ସଣ୍ଡେ, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ବହୁତ ଲେଟ୍ ହେଇଗଲାନ ଆଜି ଭିଡିଓ ଷ୍ଟାର୍ଟ କରବାରେ, କାଁ ହେଲା ଯେ କି ମୁଇଁ ଘରର କାମ କରବାରେ ପୁରା ବ୍ୟସ୍ତ ଥିଲି, ସେଥିର୍ଲାଗି ବୋଲି ଭିଡିଓ ବି ଏଡିଟିଂ କରି, ମୁଇଁ ଗାଧବାର ଆଘନୁ ଭିଡିଓଟା ଏଡିଟିଂ କରିଦେଇଥିଲି, ଏକ୍ସପୋର୍ଟ ହେଇଯାଇଥିଲା ମୋର ଗାଧି ସାରିଲା ବେଲେ ତକ୍। ତ ସେଟା ଥିଲା କଥା। ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଉ ସକାଲୁ ମୁଇଁ ଝାଡୁ, ପୋଛା, ବର୍ତନ କରି କରି ୱାସିଂ ମେସିନରେ କପଡ଼ା ବି ଧୁଇ ସାରଲି। ତାରପରେ ଏଛନିକା ମୁଇଁ ଗାଧି ଗୁଡ଼ି କରି ପୂଜା ପାଠ ବି କରି ସାରଲିନ। ଏଛନିକା ଟାଇମ୍ ହେଲାନ 9, ମୁଇଁ ନିହା ଖାଏଁ। ତ ମୁଇଁ ଏଛନିକା ଖାଏମି। କାଲ୍ ଆଲୁଦମ ବନେଇଥିଲି, ଦେଖୁଥିବେ, ଆଲୁଦମ ଆଉ ମୁଢ଼ି ପୁରା ସାନି ଦେଇଛେଁ। ତ ଏଛନିକା ଆଲୁଦମ ଆଉ ମୁଢ଼ି ମୁଇଁ ଖାଏମି। ତ ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ମୁଇଁ ଡେଲି ଭ୍ଲଗରେ କାଣା କାଣା କରୁଛେଁ, କାଣା ନାଇଁ, ମୋର୍ ଡେଲି ରୁଟିନ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆପଣମାନେ ଜୁଡ଼ି କରି ରହିଥାଉନ୍ ଯେ ଜାନି ପାରବେ। ତ ସକାଲୁ ଭାତ ବି, ମାନେ ମୁଇଁ ଗାଧି ସାରଲି ଆଉ ଭାତ ବି ବସେଇ ଦେଇଥିଲି, ଭାତ ବି ମୋର୍ ହେଇଗଲାନ, ଉତରେଇ ସାରଲିନ କହୁନ୍ ତ। ଏଛନିକା ନାସ୍ତା କରି ସାରମି ଆଉ ତାରପରେ ସେ ଚିକେନ ଥିଲା, ତ ଚିକେନକେ ମୁଇଁ କଷି କଷି କରି ପୁରା ରଖିଥିଲି, ମାନେ ତେଲ ଥି ସନ୍ଥଲି ସନ୍ଥଲି କରି ରଖିଥିଲି। ତ ସେ ଚିକେନ ଆଜି ବନାମି, ସଣ୍ଡେ ବେଲେ ଭାବୁଛେଁ ବନେଇଦେମି କହୁଛେଁ, ବନେଇଦେମି ଆଜକା। ତ ସେଟା ଥିଲା କଥା। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲ ଦେଖା କରମି ଫେର୍ ଗୁଟେ, ମାନେ ଟିକେ ଛାଡ଼ି କରି କଣ୍ଟିନ୍ୟୁ ଥାଉନ୍, ଦେଖା କରମି କହୁଛେଁ। ଟିକେ ଛାଡ଼ି କରି ମୁଇଁ ନାସ୍ତା କରିଦେସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଏଛିନି ଭାତ ଉତରେଇ ସାରି କରି ଏଛିନି ରାନ୍ଧୁଛେଁ ସେ ଚିକେନଟା, ଦେଖି ପାରୁଥିବେ। କହୁନ୍ ତ, ମୁଇଁ ତ ରାନ୍ଧି ସାରସି, ଫେର୍ ଆପଣମାନଙ୍କୁ ଫୁଲ୍ ରେସିପି ଆଉ କେନୁ ଦେମି, ରାନ୍ଧି ସାରିଲେ ରେସିପି ଦେ। ମୋର୍ ଫାଇନାଲ ଚିକେନର ଲୁକ୍‌ଟା କେନ୍ତା ହେଇଛି ଆପଣମାନଙ୍କୁ ଦେଖାମି। ତ ଇଟା କୁକର ଥି ଦେମି କହ ତ, ଦେଶୀ ଚିକେନ ଆଏ ବେଲେ କୁକର ଥି ନି ଦେବ ହେଲେ ନି ହୁଏ, ସେଥିର୍ଲାଗି ବୋଲି କୁକର ଥି ଦେମି ଇଟାକେ। ଫ୍ରିନା ବି ବହୁତ ହେଇଗଲାନ, ନାସ୍ତା ଖାଇବାଟା, କଢ଼େଇ କୁଢ଼ା ସବୁ ଏଛିନି ମାଜି ଦେମି ଏଠାନେ, ଆପଣମାନଙ୍କର ସାଙ୍ଗେ ସେୟାର କରମି ସବୁ। ତ ଜଲ୍ଦି ଜଲ୍ଦି ମୁଇଁ ରାନ୍ଧସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହେବି। ଚାଲୁ, ପରେ କଥା ହେବି। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରଲି। ଏଛନିକା ଏଇଟା କୁକରରେ ଦେଖୁଥିବେ, ସେ ଚିକେନଟା ରାନ୍ଧିଛେ, ଆଉ ସାଲାଡ କାଟମି, କିଛି ନି କାଟେ ଆଉ, ମାନେ ଆଉ କିଛି ନି ରାନ୍ଧେ କହୁନ୍ ତ। କାକେର ଅଛେ, କାକେର, ପିଆଜ, ଟମାଟର କରି କରି ସାଲାଡ ବନେଇଦେମି। ତ ଯଦି ଦହି ଖାଇମି କହିବେ ବେଲେ ଆମେ ଯାହାର ଘରେ ରହେସୁଁ, ସେମାନେ ଦୁକାନ ଦେଇଛନ୍, ରାସନ ଦୁକାନ, ତ ସେନୁ ଆନବି କହୁନ୍ ତ। ତ ସେଟା ଥିଲା କଥା। ଆମର ଡାଇନିଂ ଥି କେତେ ସାମାନ ଅଛେ ଦେଖୁନ୍, ନି ଖାଇବାର ବୋଲି କରି। ଖାଇଲେ ଇନ ଖାଲି ଗୁଟେ ବି ଜିନିଷ ନି ରହେତା। ତ ଆପଣମାନଙ୍କୁ ଗୁଟେ ରେସିପି ସେୟାର କରମି ଭାବୁଛେଁ, କିନ୍ତୁ କରି ନି ପାରବାର, କାଣା କହେମି କହୁନ୍। ତ ଦେଖୁନ୍, ସେଟା କାଣା ଗୁଟେ ହଉଛେ ସାବୁନର ରେସିପି। ସାବୁନ ବନାବାର ଲାଗି ମୋର୍ ପାଖେ ତାର ମୋଲ୍ଡ ନିନ, ମାନେ ମୋଲ୍ଡ ମାନେ ତାର ଫ୍ରେମଟା ନିନ, ତ ସେଥିର୍ଲାଗି ବୋଲିକରି ତ ଅନଲାଇନରୁ ମଗାବି। ତ ସେଟା ମୁଇଁ ହେ ଟାଇମରେ ନ ମଗେଇ ପକେଇଥିଲେ ଠିକ୍ ହେଇଥିତା ଭାବୁଥିଲି, ନି ମଗାଲି କହୁନ୍ ତ। ତ ଆଉ ଗୁଟେ ଜିନିଷ ବନାବି ପରଠା। ତ କାଏଁଥିର୍ ପରଠା, ଆଲୁ ପରଠା କି କାଏଁଟା ହେନ୍ତା ନି, ଦେଖିପାରୁଥିବେ ଏଇଟା ସତୁ। ତ ସତୁ ପରଠା ମୁଇଁ ମଗାବି କହୁନ୍ ତ। ତ ମୁଇଁ ସତୁ ପରଠା ବନାବି, ତ କେନ୍ତା ବନାବି ଆପଣମାନଙ୍କ ସାଙ୍ଗେ ସବୁ ସେୟାର କରମି। ତ ସେଟା ଥିଲା କଥା। ତ ଚାଲୁନ୍, ମୁଇଁ ଖୁରିକିନା ମାଜୁଛେ, ଆପଣମାନଙ୍କର ସାଙ୍ଗେ ଭଏସ ଓଭରରେ କଥା ହେବି, ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ଆଉ ଏଇଟା ମୁଇଁ ଖୁରିକିନା ମାଜି ସାରସି, ତାରପରେ ମୁଇଁ ମୋର୍ ଚିକେନ କେନ୍ତା ରାନ୍ଧିଛେ, କେନ୍ତା ହେଇଛେ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲ, ଖୁରିକିନା ମାଜି ସାରସି ଆଉ ଭଏସ ଓଭରରେ ମୁଇଁ କଥା ହଉଛେ। ତ ଫ୍ରେଣ୍ଡସ୍, ଇଟା ମୁଇଁ ଖୁରିକିନା ମାଜବାର ଲାଗି ପଲେଇ ଆସଲି। ଖୁରିକିନାକେ ଏଠାନେ ରଖିଦେମି କହୁନ୍ ତ, ଆଉ ଜଲ୍ଦି ଜଲ୍ଦି ଖୁରିକିନାକେ ମାଜିଦେବି। ରାନ୍ଧି ବାଢ଼ି ସାରିଥିଲି ନ, ଇଦି ଚିକେନଟା ହେଲେ ବସେଇଥିଲି ନ କହୁନ୍ ତ, ବସେଇଥିଲି ତ ସିଟି ଆସିକରି ସେଟା ସାରିଥିଲା ନ। ମୁଇଁ ଯେନ୍ତା ଚିକେନଟା ରାନ୍ଧୁଥିଲି, ତ ସେଟା ଟିକେ ଥଣ୍ଡା ହଉଛି, କୁକରଟା ଖୁଲମି ନାହେଲେ ଭଟ୍ କରି ଖୁଲସି, ଭଲ୍ ଲାଗେନି, ମାନେ ଡର ଲାଗ୍ସି କହୁନ୍ ତ। ତ ସେଟା ଥିଲା କଥା। ଆଉ ମୁଇଁ ଖୁରିକିନା ଏଛିନିକା ମାଜିଦେମି, ତାରପରେ ଖୁରିକିନା ମାଜି ସାରିଲା ପରେ ମୋର୍ ବୁତା ସରଲା। ଦେଖୁନ୍, ଏଇଟା ବନ୍ଦ ହେଇଯାଇଥିଲା, ଦେଖୁଛେଁ ଆଡଭର୍ଟାଇଜ ଆସିଯାଇଛି, ଫେର୍ ଘାଏ ଆସିଲି, ଫେର୍ ଚଲାଲି। ଏଇଟା ଦେଖି ପାରୁଥିବେ, ପୁରା ମାନେ ବହୁତ ପରେଶାନ ହେଇଯାଇଛେଁ ମୁଇଁ। ତ ମାନେ ତିନ୍ ଚାର୍ ଥର ହେନ୍ତା ହେଇଛି କହୁନ୍ ତ, ତ ବନ୍ଦ ହେଇଯାଏ ସେଟା। ଭିଡିଓଟା ବନ୍ଦ ହେଇଯାଏସି, ଆରଟା ଚଲଲେ ତ ରେକର୍ଡରଟା ବନ୍ଦ ହେଇଯିବା ନା ଯେନ୍ତା ହେଲେ ବି। ତ କାଲକା। ତ ଫ୍ରେଣ୍ଡସ୍, ମୁଇଁ ଭଏସ ଓଭର ଦଉଛେଁ, ମୋର ହଜବେଣ୍ଡ ଏଛିନି ଫୋନ କରିଥିଲେ କହୁନ୍ ତ, ତ ମୁଇଁ ସେଥିର୍ଲାଗି କଥା ହେଲି। ତ ଇଟା ମୁଇଁ ଖୁରିଗିନାକେ ଜଲ୍ଦି ଜଲ୍ଦି କରି ମାଞ୍ଜି ଦଉଛେଁ। ଜଲ୍ଦି ଜଲ୍ଦି ଖୁରିଗିନା ମାଞ୍ଜି ସାରଲେ ସରଲା ମୋର୍ କାମ୍। ତ ମୋର୍ କିନି ଆଏକା ମୁଡ୍ ବହୁତ ଦରଦ କରୁଛେ, କାଁ ହେଲା ଯେ ଆଏକା ମୁଡ୍ ଏତେ ଦରଦ କରୁଛେ, ଏତେ ଦରଦ କରୁଛେ ଗଲାନ। ତ ମାନେ ରାତି କ୍ଲିୟର ଝୁମରା ନି ପଡବାର୍ କହୁନ୍, ଗରମ ଲାଗି କି କାଏଁଥିର୍ ଲାଗି ଯେ କିଜାନି। ଇଦି ତ ଏତେ ଟେମ୍ପରେଚର ବି ନିନ କି ମାନେ ଖରାପ ଲାଗ୍ବା କହୁନ୍। ତ ଫିର୍ ଭି ବହୁତ ମାନେ ମୁଡ୍ ଆଉ ଆଏଁଖଟା ଦରଦ କରୁଛେ। ତ ମୁଇଁ କେନ୍ତା କଲି ଜାନିଛନ୍, ଇଟା ସବୁ କାମ ସାରଲି, ତାର୍ ପରେ ଦେଖିବି। ଆଉ ସେନୁ ହେ ଚିକେନ୍‌କେ ଦେଖିବି, ସେନୁ ନି ହେଇଥିସିନ, ସେଟାକେ ଫେର୍ ଘାଏ ଟିକେ ସେଥି ବସେଇ ଦେସି ଆଉ ନି ଯିବି ଶୁଇବି। ମତେ ପୁରା ମାନେ ଶୁଇଲି ବେଲେ ପୁରା ବହୁତ ଶୁଇଲି ବେଲେ ମତେ ଭଲ୍ ଲାଗଲା ନା, ହେଲେ ନିହାତି 3 ଘଣ୍ଟା ଉପରେ ଶୁଇଲି ବେଲେ ମତେ ଭଲ୍ ଲାଗଲା କହୁନ୍। ତ ମୁଇଁ ଜଲ୍ଦି ଜଲ୍ଦି ରାନ୍ଧି କରି, ତ ସେଟା ଥିଲା କଥା। ଆଉ ଏଛିନିକା ଦେଖ, ଫେର୍ ଘାଏ ବନ୍ଦ ହେଇଯାଇଥିଲା, ଫେର୍ ଆସଲି, ଫେର୍ ଚଲାଲି, ଫେର୍ ଇଟା ଯାଉଛେଁ। କାଁ କରବ କହ, ବନ୍ଦ ହେଇଯାଉଛେ। ଆଡଭର୍ଟାଇଜ ଆସି ଯାଉଥିଲା ନା, ଡାଟାଟା ଅନ୍ କରିଥିଲି, ସେଥିର୍ଲାଗି ବୋଲି ଆଡଭର୍ଟାଇଜ ପଲେଇ ଆସୁଥିଲା, ଆଉ ହେନ୍ତା ବନ୍ଦ ହେଇଯାଉଥିଲା। ତ ଇ ଗୁଟେ କରେଇ ମାଜି ସାରିଲା ପରେ ସରଲା ଖୁରିଗିନା ମଜା ଏଖନର୍। ତ ଫେର୍ ଖାଇ ସାରଲେ ମାଜବି ବେଲେ 4 ବଜେର ଖୁରିଗିନା ମାଜବାରଟା ହେଲେ ମୁଇଁ ନି ଦେଖେ, କେତେ ଡେଲି ଖୁରିଗିନା ମାଜୁଥିବି ଯେ ଦେଖୁଥିବି କହି କରି ନି ଦେଖେ କହୁନ୍ ତ। ତ ସେଟା ଥିଲା କଥା। ଆଉ ଏତ୍କି ବେଲ୍ ଦେଖଲେନ ଆମର୍ ଭିଡିଓଟାକେ ଯେ ସବସ୍କ୍ରାଇବ୍ କଲେନ କି ନିହା କରନ୍, ଟିକେ ଯାଇକରି ସବସ୍କ୍ରାଇବ୍ କରିଦଉନ୍ ଆମର୍ ଭିଡିଓଟାକେ, ଯେନ୍ଥି କି ଆମକୁ ବି ଟିକେ ମାନେ ମୋଟିଭେଟ୍ ଲାଗ୍ବା କି ମାନେ ଆମେ ଟିକେ ଭିଡିଓ ବନାଉଁ ବୋଲି କରି। ତ ଆପଣମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଟିକେ। ତ ଏଛିନିକା ମୁଇଁ ସାରଲିନ ଖୁରିଗିନା ମଜା ଧୁଆ କରି କହୁନ୍ ତ। ଇଠାନେ ଏଟା ଧୁଇ ଧୁଆ ଦେବି, ଆଉ ଗିନା ଥି ଯେନ୍ ସେଟା ପକାବାର ଅଛେ, ତ ମୁଇଁ ଏଖନିକା ପକେଇ ନି ଯାଇ, ଖାଇ ସାରଲେ ତ ପକାବାର ଅଛେ ଫେର୍ ଘାଏ। ତ ସେଥିର୍ଲାଗି ବୋଲିକରି ଖାଇ ସାରଲେ ପକେଇଦେବି କହେଲି, ଏନର୍ ପାଏନ୍ ପୁନା ସେଟା ହେଲା। ତ ଇଟା ମୁଇଁ କଥା କହୁଥିଲି ଯେ ମୁଇଁ ର ସାରସି, ଦେଖିବି, ମାନେ ଦେଖଉଛେ ଆପଣମାନଙ୍କର ସାଙ୍ଗେ କହିକରି କଥା ଏଇଟା ହଉଥିଲି। ତ ଗିନାଟେ ଆଣିଥିଲି ଆଉ କହୁନ୍ ତ, ହେଥି ଘାଣ୍ଟିବି ଦେଖିବି ତ ନି ସିଝି ନି ଥାଇ, ତ ଫେର୍ ଆଉ ଗୁଟା ଚାରି ସିଟି ଦେଲି, ଦେଖୁନ୍ କେନ୍ତା ହଉଥିଲା ଏଇଟା। ତ ଫ୍ରେଣ୍ଡସ୍, ଖାଇ ପିଇ ସାରଲୁ ଆଉ ମୁଇଁ ଶୁଇ ପଡଲି, ଆଉ କିଛି ବି ଭିଡିଓ ନି ବନେଇ। ମୋର୍ ହଜବେଣ୍ଡ ଆସବାର ବି ଭିଡିଓ ନି ବନେଇ କହୁନ୍ ତ। ତ ସେଟା ଥିଲା କଥା। ମୁଇଁ ଶୁଇ କରି ଉଠଲି ନ, ଏଛିନି କେତେ ଟାଇମ୍ ହେଇଗଲାନ। ମୁଇଁ ନି ଶୁଏଁ କହୁନ୍ ତ ଦୁଇପହରେ, କାହେଲେ କି ମତେ ରାତି ଝୁମରା ନି ପଡବାର୍, ସେଥିଲାଗି ବୋଲି ଦୁଇପହରେ ନି ଶୁଇବାର। ରାତି ଝୁମରା ନି ପଡବାର୍ ହେଲେ ସକାଲୁ ମୁଡ୍ ଆଉ ଆଁଖ୍ ଦରଦ କରୁଛି, ସେଥିଲାଗି ବୋଲି ମୁଇଁ ଦୁଇପହରେ କେଭେ ନି ଶୁଇବାର୍। ତ ସେଟା ଥିଲା କଥା। ଏଛିନିକା ମୁଇଁ 5 ବଜେ ଉଠଲି, ମୁଡ୍ କାନ୍ ରାମ୍ପି ହେଲି, ମୁହଁ କାନ୍ ଧୁଇ କରି ଫ୍ରେଶ ହେଇକରି ଏଛିନିକା ଦେଖି ପାରୁଥିବେ ହେଟା ଭାତ ବସେଇଛେଁ। ଏଥି ତ ଚିକେନ ଅଛି ପ୍ରେସର କୁକରରେ, ଏଟା ଅଛି ହେ ଗଞ୍ଜି, ଭାତ ବସେଇଛେଁ ଏଛିନି। ତ ଇ ଗଞ୍ଜିରେ ରାନ୍ଧିଥିଲି ଯେ ଇ ଗଞ୍ଜିଟା ଏଥି କିନି ମାନେ ସକାଲେ ରାନ୍ଧିଥିଲି ଯେ ଭାତ ଅଛେ ଜଣକିର ହେଇଯିବା କହୁନ୍ ତ। ମୁଇଁ ଟିକେ ଜାନିକରି ଜଲ୍ଦି ଲଗେଇଥିଲି, ମୋର୍ ନାସ୍ତା ଲେଟ୍ ହେଇଯାଇଥିଲା, ତ ସେଥିଲାଗି ମୁଇଁ ଭାବଲି ବି ଭାତ ବନେଇ ଖାଇଦେମି ଆଘୁ ତାକର ଆସବାର ଆଘରୁ। ବଟ୍ ଏତ୍କି ଲେଟ୍ ହେଇଗଲା, ଏତ୍କି ଲେଟ୍ ହେଇଗଲା, ମୁଇଁ ଆଉ ଖାଇ ନି ପାରଲି କହୁନ୍ ତ। କାଏଁଯେ କି ମୁଇଁ 12 ବଜେ ପାଖାପାଖି ନାସ୍ତା କରିଛେଁ ଆଜିକା, ସେଥିର୍ଲାଗି ବୋଲିକରି। ତ ଜାନଲେ ଭିଡିଓ ଯଦି ଦେଖିବେ ବେଲେ ମତେ ଗାଇଲ୍ ଲାଗବେ ଏତେ ଲେଟ୍‌ରେ ନାସ୍ତା କରୁଛ ବୋଲିକରି। ତ କାମ୍ ଥିଲା, କେନ୍ତା କରବ କହ? ଫିର୍ ବି ତ ଆହୁରି କାମ୍ ଅଛେ ଯେ ମୁଇଁ ନି ହେ ସେଟା କରେ। ମାନେ ଏଠାନେ ଯେନ୍ ସାମାନ ମାନକେ ରଖିଛେଁ, ଡବା ଏଇଟା ମାନେ ରଖି, ଏଇଟା ମାନକେ ଘାଏ ଘାଏ ଝାରବାର ଆଉ ପୁଛବାର ଅଛେ। ତ ସେଟା ଦିନେ କରମି କାମ୍, ତ ଏଛିନି ନି କରେ କହୁନ୍ ତ। ଘର୍ ଯିମା କହୁଛନ୍, ଘରୁ ଆସଲା ପରେ କରମି, କେଭେ ଘର୍ ଯିମୁ କେନ୍ତା କରମୁ ଯେ। ତ ସେଟା ଥିଲା କଥା। ଆଉ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍। ସାବିତ୍ରୀ ସପିଂ କରବାର୍ ଲାଗି ମାନେ ଚୁଡ଼ି ବ୍ରତ ଏଠାନ କିଛି ବି ନି ମିଲବାର୍ କହୁଛନ୍। ତ ମାନେ ଗୁଟେ ଦୁଇଟା ଦୁକାନରେ ମିଲସି କହୁଛନ୍, ତ ସେ ଦୁକାନକେ ଯିମା ବୋଲି କହୁଛନ୍ ଯେ ସେମାନେ ନେବେ କି ନି ନିଅ, ତ ଆଜକା ବି କେ ଜାନି। ଏତେ ଦିନ ମାନେ ଲେଟ୍ ଲେଟ୍ କରି କରି ଯଦି ନି ମିଲଲା ବେଲେ କାଁ କରବ କହ? କିସ୍ମତ ଭାଗ୍ୟ ଯଦି ଥିବା ବେଲେ ମିଲବା। ତ ସେଟା ଥିଲା କଥା। ଆଉ ଚୁଡ଼ି ସବୁ ହେଟା ମାନକେ ଆନମି କହିକରି କହୁଛେଁ ଯେ କାଣା କହିବେ ଯେ କି ଜାନି, ମୁଇଁ ତ ଜାନିନି, ଯିମା କହିବେ କି ନି ଯାଉଁ କହିବେ ଯେ। ବାକି ମୁଇଁ ଯିମା କହିଥିଲି ବେଲେ କାଲକା ହଁ କହିଥିଲି, ଆଜକା ତ ଶୁଇଛନ୍, ନିହା ଉଠନ୍, ମୁଇଁ ନି ଉଠେଁ, ଥାଉଁ ଶୁଇଥାଉଁ ପୁରା। ମୁଇଁ କାଲକା ରାତିକା ଶୁଇନି ବେଲେ ମୋର୍ ମୁଡ୍ ଆଉ ଆଁଖ୍ ବହୁତ ଦରଦ କଲା ହେଲେ ମତେ କହୁଛନ୍ ରାତି ତ ହେଁ ମୁଡ୍ ଯାଉଛେ, ଆଁଖ୍ ଯାଉଛେ କହବାର୍ ଲାଗି ବୋଲି ମୁଇଁ ନି ଶୁଇ, ସେଥିର୍ଲାଗି ମତେ ଆଜକା କେନ୍ତା ଲାଗୁଛେ କହିକରି କହିଲେ, ତ ଠିକ୍ ଅଛେ, ରେଷ୍ଟ କରୁନ୍, ଯଦି ଉଠବେ ଆଉ ଯିମା କହିଲେ ମୁଇଁ ହେଥିର୍ଲାଗି ଭାତ୍‌କେ ପରେ ରାନ୍ଧି ଦଉଛେଁ କହୁଛେଁ, ଭାତ୍ ରାନ୍ଧି ଦଉଛେଁ। ତ ଚାଲୁନ୍ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ, ବହୁତ ଟି ବକର ବକର କରିଦେଲିନ।